Morning everyone. ସକାଳୁ ସକାଳୁ କର୍ମା ସୁଜିର ନାସ୍ତା। ଆସ ଦେଖି, ଆସ ଦେଖି। ଆମେ ବାଛମୁ ଚାଟି ଶାଗ୍। ଶାଗ୍ ବସା ସରିଗଲା, ଏବେଟା ଟିକେ ଟାଇଟ୍ ଲାଗ୍ସି ତ ତାର୍ ନାଡ଼ି ପକେଇଦେବାର୍ କଥା। ଇତାର୍ ଲାଗି ବାଇଗନ୍ ସିଝେଇ ଦେଇଛେଁ, ଦେଖ ସିଝୁଛେ। ଆଉ ଇଆଡ଼େ ଆମର୍ ଦାଏଲ୍ ଅଛେ, ନି ପରଝିବାର୍ ତାଲି। ଆଉ ଆଜି ହେବା ଆମର୍ ଚିକେନ୍। ଭାତ୍ ତ ହେଇ ସାରିଲାନ। ଆମର୍ ଶାଗ୍ ପୋଛିଗଲା, ଟିକେ ଢାକ୍ମା। ଓ ମା। ଆମର୍ ଚାଟି ଶାଗ୍ ହେଇଗଲା ରେଡି। ଶାଗ୍ ଟାଇମ୍ ନି ଲାଗେ, ଚାଟି ଶାଗ୍ ଟାଇମ୍ ହିଁ ନି ଲାଗେ। ଟମାଟୋ ବାଇଗନ୍ ସିଝବାର୍ ଟାଇମ୍ ଲାଗବା। ତ ଦେଖ, ଦେଖ, ମୁଇଁ ଖାଇମି, ମୋର୍ ଟମାଟୋ ପୋଡ଼ା ହେଇଛେ, ଏଇ ବଡ଼ି ଛଣା। ଆଉ ଏଠି ହେଇଛେ ଆମର୍ ଆଳୁ ଭଜା। ଆଉ ଏଟା ହେଇଛେ ଆମର୍ ଚିକେନ୍। ଚିକେନ୍ର କଲର୍ ଟିକେ ଅଲଗା ଦିଶୁଛେ, କେନ୍ତା କେଜାନି। ଶାଗ୍। ମତେ ଆମର ହେନ କାଏଁ ପୁକ୍ ଚାବି ଦେଲା ଯେ, ଇ ଆଙ୍ଗୁଠି ଗେଡ଼େ ହେଇଗଲା, ସରସର ଦେଖି ଆଇନି ମିଶିଙ୍ଗା। ଗୋଖନି ଗୋଖନି ହେଇଯାଇଥିଲା। ବ୍ଲଡ୍ ନେଲା ଦୁଇଟା ବିଷାକ୍ତ ଗୁଟେ କାଏଁ ପୁକ୍ ଜିନି ଜାନି ପାରୁନି ଯେ, ଫଟୋ କରିଛ କାଁ ନାଇଁ ବୋଇନି ଯେ। ଦୁଇଥର ନେଲା ବ୍ଲଡ୍। ଥରେ ଯେନ୍, ସେ କାଏଁ କିଧା ଚାଉଳ ଯେନ୍ କାଁ କରୁଛନ୍? ଏ ହାତ୍ ଧୋଇଥା ବୋଧେ ତାକି। ଅଧାରେ ପଛେ ହସା ଲାଗୁଛେ ଆର୍ କାଏଁ। ଏ ବା, ଏ ଉଣ୍ଡି ପଡ଼ବୁନି ନ। କେତେ ଚୁପ୍ ପଡ଼ିଛେ ଦେଖ ତ। ମୁଇଁ ଏଇଟା ସୁସୁ କରିଦେଲା କାଁ ବୋଲୁଥିଲି। ହାତ୍ ଗୋଡ଼ ତ ଧୁଇ କରି ଆମେ ଇଏ କରୁଛୁ ନା। ଆମର୍ ଗଛରେ କେତେ ଆମ୍ବ ବଉଲ୍ ଆସିଲାନ ପୁରା। ସେଦନା ମାର୍ବଲ, ସେଦନା ମାର୍ବଲ। ଏଇ। ତୋର୍ ମା କାହେଲେ ତୋର୍ ବାବାକେ ପିଟସନ୍? କାଣା ଘିନସନ୍ ତୋର୍ ମା ଯେ? ତୋର୍ ମା କୁରକୁରି ବି ଘିନସନ୍? ଆରୁ? ଏ ତୋର୍ ବାବା ତୋର୍ ମାକେ ପିଟସନ୍ ରେ। କେନ୍କେ ପଲେଇ ଆସି ତୋର୍ ମା? ଆମର୍ ଘରକେ ପଲେଇ ଆସି। କାହେଲେ ଯେ? ଏ ତମ ସ୍କୁଲରେ କାଣା କାଣା ପଢ଼ାସନ୍ ରେ? କେତେଟା ଅଣ୍ଡା ଦେସନ୍ ତମ ସ୍କୁଲରେ? କେତେଟା ଅଣ୍ଡା ଦେସନ୍ ସବୁ। ସବୁ ଅଣ୍ଡା ଦେସନ୍? ଏକଲା ତତେ? କାଣା କାଣା ପାଠ ଜାନଲୁ ନ? ହାଁ? କାଣା କାଣା ଜାନଲୁ ନ କହ? A B C D. ତାପରେ? D। D ପରେ? ତମର ଦିଦି ମାନକେ କାଣା ବୋଲସୁ? ଗୁରୁମା ବୋଲସୁ, ମେମ୍ ବୋଲସୁ କି ଦିଦି ବୋଲସୁ କି କାଣା ବୋଲସ? ମେମ୍ ବୋଲସ କେଁ? ଆରୁ ତମର ଆଜ୍ଞା ସାର୍ କେ? ଦାଦା। ଦାଦା। ଏ ଆର ରେ, ତୋର୍ ବାପାକେ ତୋର୍ ମା ପରେ ପିଟସନ୍? ତୋର୍ ମା କାଁ କରସନ୍ କହ ତ ଟିକେ ମତେ? ମତେ ଛାଡ଼ିକିରି ପଲେଇ। ତୋତେ ଛାଡ଼ିକିରି ପଲେଇ ଯାସନ୍? ତୁଇ ଉତ୍ପାତ ହେସୁ ନି ପଲାବି ଛାଡ଼ିକି ତୋତେ? ଏକା ତୋର୍ ମା ତୋତେ କହୁଥନ୍ ଆମର୍ ଆରବ ଚନା, ତୁଇ ପୁରା ଭଲ୍ ନି ସେ। ତୋତେ କାହାକେ ଭଲ୍ ଲାଗ୍ସି, ତୋର୍ ମାକେ କି ତୋର୍ ବାପାକେ ବଲ୍? ତୋତେ କାହାକେ ଭଲ୍ ଲାଗ୍ସି ରେ ଆରବ? କେଭେ ଆନିଦେବୁ କହ। ଏତି। ଗୀତ ଗୁଟେ ଗା ତ, ଗୀତ ଗୁଟେ ଗା। ଗୀତ ଗୁଟେ ଗା। ତମର ସ୍କୁଲରେ କାଁ ପ୍ରାର୍ଥନା କରସ? ଗୀତ ଗୁଟେ ଗା ତ। ହେଁ? ଗା। ଗା। ଦେଖ ମା, ମୁହଁ କାନ ଛିଟକିବା। ଆଁ? କାଁ ଗୀତ ଗାଏସନ୍ ଗା? କେନ୍ତା ରାବୁ? ଗୀତ ଗା। ଗା। ଏ যাব, যাব। ନା, ଚକୋଲେଟ୍ ହିଁ ଦେବି। କହ। ନି ଖା, ହେଟା ନି ଖା। ଗା ରେ ଗା। ନି ଜାନେ, ଅଟକି ଯା। କାହିଁ ତ ପଡ଼ି ଯାଉଛୁ, ଖାଲି ବସି ଦେଲେ ଲୋଥ, ଏ ଗୋଡ଼। ଏ, କାହିଁକି ତ କେଞ୍ଜିଛୁ ତ? କହ। ଏନ୍ତା ବଲ୍। ଗାଡ଼ି ଲାଗଲା। କହ। ଇଏ ମୋର୍ ଛୁଆ କାଁ କରୁଛି? ଏ, ଏନ୍ତା ଲାଜୁଛି। ବାପା ନି ବୋଲୁ, ଏନ୍ତା ବୋଲ। ଜିଭ ହାତେ ଲମେଇ ଦେଇଛି। ବନ୍ଦ କର। ଏ ବନ୍ଧାକୁବି ହେବା, ଏଟା ବଢ଼ିଆ ସିଜନଟା, ସେ ଖାଲିଟା ଇଏ ହେ। ବନ୍ଧାକୁବି ପୁରା ମସ୍ତ। ଇଥି ପାଏନ୍ ଦେବ କାଏଁ ଗୋ ବନ୍ଧାକୁବିରେ? ଏଁ? ହଏ ନାଇଁ, ହେନ୍ତା ଦେବ କାଁ ବୋଲୁଛେଁ। ହଏ, ହଏ, ହଏ। ଏଟା ଗୁଟେ ପାଏ ହେବା ବୋ। ଦେଶୀଟା। ଇ ଧନିଆ ପତର୍ ଏଟା ଯଦି ନେବୁ ବେଲେ କେତେ ପଇସା କରି ହେବା ଦେ। ଏଟା ହଉଛେ ଭାଜି ଶାଗ୍। ଖରା ଲାଗି ଟିକେ ଭଲ୍ ନାଇଁ। ସେ ସକାଲ ଟାଇମରେ ଯେନ୍ ଭିଡ଼ିଓ କରବୁ ମସ୍ତ ଲାଗ୍ସି ପୁରା। Green green. ନି ଘିଚ୍ ରେ ବେଟା। ଗରା କେନ୍ତା ହେଲା, ଠିକ୍ ହେଲା, ବାଇଲା, ତୋର ମୁହେଁ କେନେ ବାଇଲା କେରେ? ବାଇଲା କେରେ? କାଣା?